ଆର୍ ଜୟ ମା ସମଲେଇ, ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌କେ। ତ ବ୍ଲଗ୍‌ଟା ଷ୍ଟାର୍ଟ ହେଇଛେ ଆମର୍ ଖେତ୍‌ନୁ। ତ ଦେଖିପାରୁଥିବେ, ଏଟା ବ୍ୟାକଗ୍ରାଉଣ୍ଡରେ ତ ଜଣା ଯାଉଥିବା, ଟିକେ ଡାଲ୍ ପତର୍ ସବୁଆଡ଼େ ଜଙ୍ଗଲ ଜଙ୍ଗଲ ଏନ୍ତା ଦିଶୁଥିବା। ତ ଏଇଟା ମୁଇଁ ଆମର୍ ଖେତେ ଠିଆ ହେଇଛେଁ ଆଜକା, ମାନେ କିନି ଆସିଛେଁ ପୁଟଲ୍ ତୁଲି। ଆଜ୍ ହଉଛେ ଦିନ ଗୁରୁବାର, ହେଲେ କିନି ଶୁକ୍ରବାର ଦିନ ଆମେ ପୁଟଲ୍ ତୁଲସୁଁ, ହେଲେ କିନି ଆଜକା ଆମେ ଆଜିରକା ତୁଲି ନଉଛୁଁ। କାଣା କାଲକା ଆମର୍ ସଭେ ଗାଁ ଯିବାର ଅଛେ, ତ ତୁଲି ନାଇଁ ପାରୁଁ। ଦୁଇ ଲୋକ୍ ରହେମୁ ବେଲେ କିନି ଜଣେ ତୁଲି ଆସ୍ଲେ କେତେ ତୁଲବ କହ? ସେଥିର୍ଲାଗି ବୋଲିକିରି ଆଜକା ଅଧା ତୁଲି ନେଇଥିମୁ ବୋଲଛୁଁ। ତାର୍ ସାଙ୍ଗେ କିନି ଆଜକା ହଉଛେ ମୋର୍ ବୁହେନ୍ ଗୁଟକର୍ ବର୍ଥଡେ। ତ ସଭେ କିନି ବହୁତ ସାରା କମେଣ୍ଟ କରି କରି ମୋର୍ ବୁହେନ୍‌କେ ବର୍ଥଡେ ୱିଶ୍ ଜଣେଇ ନେବେ। ତ ତାର୍ ନାଁ ଆଉ ହଉଛେ ଆସ୍ଥା, ଆସ୍ଥା ଠେଠୁଆ ତାର୍ ନାଁ, ଆଉ ତାର୍ ସ୍କ୍ରିନସଟ୍‌ଟେ ମୁଇଁ ଦେଇ ନଉଛେଁ ଫଟୋଟେ ଏନ। ତ ସମସ୍ତେ କିନି ଆଜକା ତାହାକେ ବର୍ଥଡେ ୱିଶ୍ ଟିକେ କରିନେବେ, ବହୁତ ସାରା ଭଲ ପାଇବାର ଦେବେ। ତ ସାଙ୍ଗମାନେ, ଏଇଟା ତ ଆରମ୍ଭ ହେଇଗଲାନ ହୋ ଆମର୍ ପୁଟଲ୍ ତୁଲବାରଟା ବୋଲେ। ତ ଦେଖିପାରୁଥିବେ, ଏଟା ପୁଟଲ୍ ମାନେ କେନ୍ତା ଅଛେ ଦେଖ। ତ ଏଟା ସବୁ ଏଟା ତୁଲବା ଯିବା ଇହାଚିନି। ଆଉ ମୋର୍ ମା ଯାଇଛେ ଉପର୍ ଖେତ୍‌କେ ତୁଲି, ଆଉ ମୁଇଁ ତୁଲୁଛେଁ ଇ ଖେତ୍‌କେ ତୁଲି, ଆଉ କେନ୍ତା ତୁଲୁଛେଁ ଯେ ସେଟା ବି ଟିକେ ଦେଖିନେ ଝୁଲା ମୁନା। ମାନେ କିନି ବାଲ୍ଟିନ୍ ଫାଲ୍ଟିନ୍ କିଛି ନା ନିନ, ପଲେଇ ଯାଇଛେଁ ମୁଇଁ ହେତୁ। ଆଉ ମୋର୍ ମା ଯାଇଛେ ସେ ଖେତ୍‌କେ ତୁଲି, ଆଉ ମୁଇଁ ଇ ଖେତେ ତୁଲୁଛେଁ, ହେଥିର୍ ଲାଗି ଯେ କିନି ସେ ଖେତ୍‌କେ ଫେର୍ କେତେ ଯିମି ବୋଇଲି କହ। ମାନେ କିନି ସେତ୍କି ଦୂର ଯାଉନ୍ ଯାଉନ୍ ମୁଇଁ ଏନୁ ତୁଲୁଥିଲା ଭସ୍କର ହେବା, ଆଉ ତାପରେ ଆଲେ ସାଙ୍ଗେ ଫେର୍ ତୁଲମୁ ବୋଇଲି, ଆଉ ମୁଇଁ ଏଟା ହେ ଫାଲ୍କେ ତୁଲି ଯାଇଛେଁ, ଏଟା ମୋର୍ ଝୁଲା ମୁନା। ଆଉ ଖରା ନା କହନ, ଯେନ୍ ହିସାବରେ କରୁଛେ ଯେ ପୁରା ନା କହନ, ପୁରା ଦେଖ କେନ୍ତା ଖରା କରୁଥିବା ଯେ। ମାନେ କିନି ଦଶରା ମାସର୍ ଖରା, ବାଘନା ଖେତ ଚରା ବସନ୍ ଗୁଟେ କଥାଟେ ଅଛେ ଯେନ୍ତା, ଏନ୍ତା କରୁଛେ ଇହାଚିନି ଖରା, ମାନେ କିନି ଶ୍ରାବଣ ମାସରେ ଏନ୍ତା ଖରା କରୁଛେ। ତ ଇଟା ଦେଖ ସାଙ୍ଗମାନେ, ଆମର୍ ବାରି ଲଲତା ଶାଗ୍ କେନ୍ତା ଲସ୍ ଲସ୍ ହଉଛେ ଦେଖ। ମାନେ କିନି ଇଟା ହଉଛେ ଆମର୍ ଶ୍ରାବଣ ମାସରେ କେନ୍ତା ଲଲତା ଶାଗ୍ ଲସ୍ ଲସ୍ ହଉଛେ ଯେ, ଖରା ମାସେ ଏନ୍ତା ଶାଗ୍ ନାଇଁ ହୋ ଯେନ୍ତା ଇହାଚିନି ହେଇଛେ ଯେ। ତ ତଥାପି ତୁଲମା ହୋ, ଯେହେତୁ ହଉଛେ ଏଟା, ନା ଖେଇକି କେନ୍‌କେ ଯିମା କହ। ତ ଏଟାକେ ଆଜକା ତୁଲି କରି ନେବାର୍ ଅଛେ, ଏଟାକେ ଖଡିମା। କେନ୍ତା ଲାଗ୍ବା ଦେଖମା, ଟିକେ ବର୍ଷା ମାସେ ଟିକେ ବେଶୀ ଘେଙ୍ଗଲାସି ବସନ୍। ସାଙ୍ଗମାନେ, ଫାଇନାଲି ତ ଆମରଟା କିନି ଦୁଇଟା ବେର୍ ତୁଲା ସରିଥିଲା ନ, ଆଉ ଗୁଟେ ତୁଲମୁ ଉପର୍ ବେର୍ ଅଛେ, ଯେନ୍ଟା କି ଏନ ଖାଇ ଖୁଆ ନେମୁ, ତାପରେ ଉପର୍ ବେର୍‌କେ ତୁଲି ପଲାମୁ ହୋ, କାଁ କରବ କହ? ମୁଇଁ ତ ନା ଖାଏଁ ବଲ ତ, ହେଲେ କିନି ମୋର୍ ମା ଏଟା ମୋର୍ ଖେକିରେ ଖାଇ ବଇଛନ୍। ଆଉ ଖେତା ଖୁତା ଖାଇବ, ବାସି ପଖାଲ୍ ନୁନ୍ ମିର୍ଚା କିନି ପୁରା ମସ୍ତ ଲାଗ୍ସି। ହେଲେ କିନି ଆଜକା ଭଜା ହେଇଥିଲା, କଡି ଆଲୁ ଭଜା ଖାଉଥିଲେ, ଏଟା ମୋର୍ କାକି ଘରେ ଆନିଥିଲେ ବଲ ତ, ତ ଏଟା ଖାଉଛନ୍, ଖାଇ ସାରିଲା ଫେର୍ ଯିମୁ ଆରେ ବେର୍‌କେ ତୁଲି। ଫାଇନାଲି ହୋ ଆମରଟା ଦୁଇଟା ତିନିଟା ବେର୍ ସରିଗଲା ନା, ଏଟା 4 ନମ୍ବର ବେର୍, ବେର୍ ସେଟା କୁହାବାର୍ ଖାଲି ବେର୍ ବଲ ତ। ବାହାରିଥିଲା ଅଧା ପାକେଟ୍ ତିନିଟା ବାରି ବଲ ତ, ନା ବାହାରବାର୍ ସିଆଡ଼େ ପୁଟଲ୍ ମାନେ କିନି। ଆଉ ଇଟା ହଉଛେ ଆମର୍ ବଡ଼୍ ବେର୍। ତ ଇଟା କିନି ଅଧା ତୁଲଲୁ ନ, ଛଅ ସାତ ଗାର୍ ତୁଲା ହେଇଛେ, ପାକଟି ହେଇଛେ। ଆଉ କେତେ ହେବା ଯେ କି ଜାନା ବଲ ତ, ପାକଟି ଅଧେ ହେଇଯିବା କେନ୍ ଭାବୁଛୁଁ ବଲ ତ, ବାହାରବା ବେଲେ ଯଦି ହେଇଯିବା, ହେଲେ ମୁଇଁ ପଲଉଛେଁ ଇହାଚିନି ଘରକେ। ମୁନଗା ଶାଗ୍ ଗୁଡ଼ା ତୁଲମି ଯାଏସିଁ, ପଲାମି, ଟାଇମ୍ ତ ହେଇଗଲାନ 11 ପାଖ୍‌କେ। ତ ମୋର୍ ମା ଯେତେ ପାରବା ତୁଲବା, ଆଉ ଯେନ୍ଟା ରହିଯିବା କିନି କାଲ୍‌କେ ତୁଲମୁ। ତ ଇଆଡ଼େ ଏଟା ମୋର୍ ମା କିନି ଏକଲା ତୁଲୁଥିବା ଇହାଚିନି ବଲ ତ, ଗୁଡ଼ା ଦେ ତୁଲି ସାରବା। ତାପରେ ଯେତ୍‌କି ରହେବା ରହେବା ବଲ ତ, ଯେତ୍‌କି ସରବା ସରବା। ଏଟା ତମର ବଡ଼୍ ବେର୍ ଦେଖୁଥିବେ ଏଟା। ଏଟା ଆମର୍ ବଡ଼୍ ବେର୍ ଯେନ୍ଟା କି ବଡ଼ଟା। ହେତେ ବେଲେ ଇହାଚିନି ନା ବାହାରେ, ଇହାନି ଫୁଲ୍ କଷି ମାନେ ବେଶୀ ଆସୁଛେ। ତଥାପି ବାହାରବା କେଁ ବୋଲୁଛେ ଖବର, ଟିକେ ଫୁଲ୍ କଷି ଦିଶୁଛେ, ଦେଖୁଛ କିନି ଏଟା ଦେଖ, କେନ୍ତା ପୁଚକା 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 ଦିଶୁଛେ ଯେ। ଏଟା ମାନେ ଏନ୍ତା ପୁଟଲ୍ ମାନେ ବାହାରଲେ ତୁଲବାର୍ କେ ଭଲ୍ ଲାଗ୍ସି। ଆଉ ପୁଟଲ୍ ଯଦି ନା ବାହାରଲା ବେଲେ ଖାଲି କିନ୍ଦରୁଥିବ, ବୁଲୁଥିବ। ଇନ ଏଟା ମୁନଗା ଗଛକେ ଶାଗ୍ ଗୁଡ଼ା ତ ତୁଲମି ବୋଲିକରି, ବେଶୀ ତ ନା ତୁଲୁଁ, ଗୁଡ଼ା ତ ତୁଲମା। ଫେର୍ ଆନମି ବୋଲଛେ ଘରକେ ଗଲେ, କାଁ ବୋଲୁଛନ୍ ଯେ କିଏ ଜାନିଛେ। ଜଲ୍ଦି ଜଲ୍ଦି ତୁଲୁଁ, ତାପରେ ଦେଖାଉଛେ। ଇଟା କିନି ସାଙ୍ଗମାନେ ଟାଇମ୍ ହେଇଥିଲା ନ ରାତିର 7:30 କି 7 ବଜିଥିବା ବଲେ ତ ଆମର ବର୍ଥଡେ ସେଲିବ୍ରେସନ୍ ଆରମ୍ଭ ହେଇଥିଲା। ମାନେ କିନି ମୋର୍ ବହେନ୍ ଆସ୍ଥାର ଆଜକା ବର୍ଥଡେ ଥିଲା କିନି। ଆପଣଙ୍କୁ ମୂଲରୁ କହିଥିଲି, ଆଉ ଯେନ୍ ମାନେ କିନି ଇହା ବ୍ଲଗ୍ ଲାଷ୍ଟ ତକ୍ ଦେଖୁଛନ୍ କିନି, ସେମାନେ କିନି କମେଣ୍ଟ କରି କରି ମୋର୍ ବହେନ୍ କି ଟିକେ ଆଶୀର୍ବାଦ କରି ନେବେ, ଆଉ ବହୁତ ସାରା କମେଣ୍ଟ କରିକି ଜଣାବେ ବୋଲି ଆଶା ଅଛେ। ତ ଏଇଟା ଦେଖିବା ତ କେକ୍ ବିଲ୍ କଟା ସରିଗଲାନ ବୋଲେ ତ। ଆଜ୍ କିନି କିଏ ତା ଜହ ଛୁଆ ପୁତା ନାନ ବୋଲି ଭାବୁଥିବେ, କେନ୍ତା ଲୋକ୍ କିଏ ନାନ ବୋଲିକରି। ତ ଆମର ରାସ୍ତା କିନି ଭଲ୍ ନା ଲାଗୁଥାଇ, ସେଥିର୍ଲାଗି ବୋଲି ସେମାନେ କାହାକୁ ଆଜି ନା ଡାକି ନ ବୋଲେ, ଦେହ ପା ଭଲ୍ ନାଇଁ ଥାଇ, କେନ୍ତା କେନ୍ତା କରୁଁ ବୋଲିକରି। ତ ଏଇଟା ଦେଖିପାରୁଥିବ ଖାଲି ଘରେ ଘରେ ଅଛନ୍, ତାର୍ ବୋହୂ ମାନେ ଦୁଇଟା ଅଛନ୍, ଆଉ ଆମେ ଏଟା ମିଶିକରି ତାର୍ ମା ବାପା ଏଟା ସବୁ ମିଶିକରି ଏଟା କାଟୁଛୁ। ତ ଭାବୁଥିବ ଯେ ତାର୍ ବୋହୂ ମାନେ କାଣା ଗିଫ୍ଟ ଦେଲେ ବୋଲିକରି। ଏଟା ଦେଖିପାରୁଥିବ ଏଟା ଦଉଛନ୍, ଏଟା କାଣା ଆଣିଥିଲେ ଯେ ମୁଇଁ ବି ନାଇଁ ଜାନି ବୋଲେ ତ। ତ ଏଟା ସବୁ ଜିନିଷ ଅନା ହେଇଥିଲା, ଆଉ କାଣା କାଣା ଦେଇଛନ୍ ବୋଲେ ତ, ଚକୋଲେଟ୍ ଫକୋଲେଟ୍ ମିଶିକରି ଏଟା ଗୁଟେ କାଣା ଗୁଟେ ଗିଫ୍ଟ ବନା ହେଇଥିଲା, ମୁଇଁ ବି ଭିତର କି ନା ଦେଖିନ। ତ ପଚରାଲେ ଜଣା ପଡ଼ିଥିଲା, ହେଲେ ମୁଇଁ ନା ପଚରିନ। ତ ଚାଲ ବ୍ଲଗ୍ କେ ଏନ୍ଜୟ କର, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ଯେନ୍ତା ମୁଟେ ହିଁ ନା ଭୁଲବେ। ଫଟୋ ଗୁଟେ ହେସୁ ବାବୁ। ଆର୍ କେ କରିବା? ଠିଆ କଲା ବିଲା ତ ଆପେ କଲା ଯାକି। ସବୁଥର। ଏ ନାନା, ନାନା ଖୁଏ, ନାନା କେନା ଖୁଏ? ନାନା ଖୁଏନି। ଦେଖ ଇଆଡ଼େ। ମତେ ପଠାବୁ ତ ସୀମା କିଛିଟା। ଓଜନ କରୁଛି। ପଙ୍ଖା ଚଲା, ପଙ୍ଖା ଚଲା। ହେଟାକେ କେନ୍ତା ଲାଗୁଛି ଗୁଟେ ଜାନଲୁ ଏଟା କି?